ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ବନ୍ଦିତା ମିଶ୍ର। ଜୁହାର। ପହେଲା ମୁଖିଆ ଖବର। ଆଏଜ୍ ହେଉଛେ ପବିତ୍ର ଦେବସ୍ନାନ ପୂର୍ଣ୍ଣିମା। ରତ୍ନବେଦୀ ଛାଡ଼ିକରି ସ୍ନାନବେଦୀନ ହାତୀ ବେଶଥି ଦର୍ଶନ ଦଉଛନ୍ ଚତୁର୍ଦ୍ଧାମୂର୍ତ୍ତି। ସାର୍‌ର କଳାବଜାରୀକେ ରୁକବାର୍ ଆଉ ଜୁଗାବାର୍ ଲାଗି 42 କୋଟି ଟଙ୍କାର ସୁଧ ଛାଡ଼କେ ସରକାରଙ୍କର ମଞ୍ଜୁରୀ। ବିଦ୍ୟାଲୟମାନକେ ସଂଶୋଧିତ ବହି ଦିଆଯିବାର ବାବଦେ ବିଦ୍ୟାଲୟ ଆଉ ଗଣଶିକ୍ଷା ମନ୍ତ୍ରୀଙ୍କର ସୂଚନା। ଆଉର୍ ମୌସୁମୀର ପ୍ରଭାବଥି ରାଜ୍ୟର ଭିନ୍ ଭିନ୍ ଜାଗାନ ହେଇଛେ ବର୍ଷା। ଏଥର ପୂରା ଖବର। ମହାପ୍ରଭୁ ଶ୍ରୀ ଜଗନ୍ନାଥଙ୍କର 12ଟା ପ୍ରମୁଖ ଯାତ୍ରା ଭିତରେ ଦେବସ୍ନାନ ପୂର୍ଣ୍ଣିମା ଗୁଟେ ଯାତ୍ରା ଆଏ। ଜ୍ୟେଷ୍ଠ ମାସର ଉଜଲ ପଖର ପୁନି ତିଥିନ ଶ୍ରୀକ୍ଷେତ୍ର ପୁରୀନ ସ୍ନାନ ଯାତ୍ରା ହେସି। ପୁନିର ଦୁର୍ଲଭ ଅବସରେ ମହାପ୍ରଭୁ ଜନମ ହେଇଥିଲେ। ଆଏଜ୍ ଶ୍ରୀମନ୍ଦିରନ ସବୁ ନୀତିକାନ୍ତି ସୁରୁଖୁରୁଥି ଚାଲିଛେ। ପବିତ୍ର ଦେବସ୍ନାନ ପୂର୍ଣ୍ଣିମା ତିଥି ଅବସରେ ପୁରୀ ଶ୍ରୀମନ୍ଦିରନ ମହାପ୍ରଭୁମାନେ ରତ୍ନବେଦୀ ଛାଡ଼ିକରି ଧାଡ଼ି ପହଣ୍ଡିଥି ସ୍ନାନବେଦୀକେ ବିଜେ କରିଛନ୍। ପହେଲା ଚକ୍ରରାଜ ଶ୍ରୀ ସୁଦର୍ଶନଙ୍କର ଉତରୁ ବଡ଼ ବାଡ଼ଗ୍ରାହୀ ଶ୍ରୀ ବଳଭଦ୍ର ଧାଡ଼ି ପହଣ୍ଡିଥି ଆସିଥିଲେ। ତାର୍ ଉତରୁ ଦେବୀ ସୁଭଦ୍ରା ଆସବାର୍ ସହିତେ ଶେଷେ କୋଟି ଓଡ଼ିଆଙ୍କର ମଉଡ଼ମଣି ମହାପ୍ରଭୁ ଶ୍ରୀ ଜଗନ୍ନାଥ ପହଣ୍ଡିଥି ଆସିଥିଲେ। ସୁନାର କୁଆନୁ 108 ଗରିଆ ସୁବାସିତ ପାଏନ୍‌ଥି ଶ୍ରୀଜୀଉମାନଙ୍କୁ ସ୍ନାନ କରାଯାଇଛେ। ମହାପ୍ରଭୁଙ୍କର ସ୍ନାନ ପୂର୍ଣ୍ଣିମା ଲାଗି ଶ୍ରୀଜୀଉମାନଙ୍କର ନୀତିକାନ୍ତି ପହପହନୁ ମୂଲ ହେଇଥିଲା। ସ୍ନାନବେଦୀ ଉପରେ ଚତୁର୍ଦ୍ଧାମୂର୍ତ୍ତିଙ୍କୁ ଦର୍ଶନ କରବାର୍ ଲାଗି ବଡ଼ଦାଣ୍ଡନ ଶ୍ରଦ୍ଧାଲୁମାନଙ୍କର ଜବର ଭିଡ଼ ଲାଗି ରହିଛେ। ସ୍ନାନ ପରେ ମହାପ୍ରଭୁମାନେ ଶ୍ରଦ୍ଧାଲୁମାନଙ୍କୁ ଦୁର୍ଲଭ ହାତୀ ବେଶଥି ଦର୍ଶନ ଦେଉଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ପୁରୀ ଯାଇକରି ସ୍ନାନମଣ୍ଡପନ ମହାପ୍ରଭୁଙ୍କର ଦର୍ଶନ କରିଛନ୍। ଇ ଅବସରେ ଶ୍ରୀ ମାଝୀ ସମକର ସୁଖ ଶାନ୍ତି ଲାଗି କାମନା କରିଛନ୍। ତାର୍ ଉତରୁ ମୁଖ୍ୟମନ୍ତ୍ରୀ ବଡ଼ଦାଣ୍ଡନ ଥିବାର ରଥଖଳାନ ପୁହଞ୍ଚିକରି ରଥ ତିଆରି କାମର ଅଗ୍ରଗତିର ସମୀକ୍ଷା କରିଛନ୍। ରଥ ମହାରଣାମାନଙ୍କର ସାଙ୍ଗେ ଆଲୋଚନା କରିକରି ସେମାନଙ୍କର ମତାମତ, ଆବଶ୍ୟକତା ବାବଦେ ପଚରେଇ ବୁଝବାର ସହିତେ ରଥ ତିଆରି କାମକେ ସୁରୁଖୁର ଆଉ ଠିକ୍ ସମୟାଥି ସାରବାର ଉପରେ ମୁଖ୍ୟମନ୍ତ୍ରୀ ଜୋର ଦେଇଛନ୍। ମହାପ୍ରଭୁଙ୍କର ପହଣ୍ଡି, ଜଳଲାଗି ଆଉ ହାତୀ ବେଶ ନୀତିକେ ଶୃଙ୍ଖଳିତ କରବାର୍ ଲାଗି ସେବାୟତ ଆଉ ପ୍ରଶାସନ ତରଫୁ ସବୁ ପ୍ରକାର ବନ୍ଦୋବସ୍ତ କରାଯାଇଛେ। ସୁରକ୍ଷାକେ ନଜରଥି ରଖିକରି 79 ପ୍ଲାଟୁନ ପୁଲିସ ଫୋର୍ସ ମୁତୟନ କରାଯାଇଛେ। ପୁରୀ ବଡ଼ଦାଣ୍ଡ ଆଉ ସାରା ସହରକେ ସିସିଟିଭି ସର୍ବେକ୍ଷଣଥି ରଖାଯାଇଛେ। ରାଜ୍ୟର ଭିନ୍ ଭିନ୍ ପ୍ରସିଦ୍ଧ ଜଗନ୍ନାଥ ମନ୍ଦିରମାନକେ ଦେବସ୍ନାନ ପୂର୍ଣ୍ଣିମା ନୀତି ହେଉଛେ। ବୌଦ୍ଧ ଜିଲ୍ଲାନ ଥିବାର ବହୁତ ପୁରୁଣା ମନମୁଣ୍ଡା ଶ୍ରୀ ଦଧିବାମନ ମନ୍ଦିର, ନାୟକପଡ଼ା ପାତାଳୀ ଶ୍ରୀକ୍ଷେତ୍ର, ଠିଡ଼ିକାକୋର ଶ୍ରୀ ପୁରୁଷୋତ୍ତମ ଦେବ ଜଗନ୍ନାଥ ମନ୍ଦିର ସହିତେ ଜିଲ୍ଲାର ଭିନ୍ ଭିନ୍ ଜଗନ୍ନାଥ ମନ୍ଦିରମାନକେ ପବିତ୍ର ଦେବସ୍ନାନ ଯାତ୍ରା ହେଇଛେ। ସୁବର୍ଣ୍ଣପୁର ଜିଲ୍ଲାର ପାତାଳୀ ଶ୍ରୀକ୍ଷେତ୍ର ସହିତେ ଭିନ୍ ଭିନ୍ ଜଗନ୍ନାଥ ମନ୍ଦିରନ ଆଏଜ୍ ପବିତ୍ର ଦେବସ୍ନାନ ପୂର୍ଣ୍ଣିମା ପାଲିତ ହେଇଯାଇଛେ। ଶ୍ରୀ ଜଗନ୍ନାଥଙ୍କର ଅନନ୍ୟ ଲୀଳାକ୍ଷେତ୍ର କୋଟସମଲେଇର ପାତାଳୀ ଶ୍ରୀକ୍ଷେତ୍ର ଠାନେ ଭିଲ୍ ରୀତିନୀତି ଅନୁସାରେ ଚତୁର୍ଦ୍ଧାମୂର୍ତ୍ତିଙ୍କର ଦେବସ୍ନାନ ପୂର୍ଣ୍ଣିମା କରାଯାଇଛେ। ମହାପ୍ରତାପୀ ସମ୍ରାଟ କପିଳେନ୍ଦ୍ର ଦେବଙ୍କର ଆଏଜ୍ ରାଜ୍ୟାଭିଷେକ ଦିବସ। 1435 ମସିହା ଜୁନ୍ 29 ତାରିଖ ଆଜିରର ଦିନେ ମହାରାଜଙ୍କର ରାଜ୍ୟାଭିଷେକ ହେବାର ସହିତେ ତାଙ୍କୁ ଗଜପତି ଗୌଡ଼େଶ୍ୱର ନବକୋଟି କର୍ଣ୍ଣାଟ କଳବର୍ଗେଶ୍ୱର ଉପାଧି ଦିଆଯାଇଥିଲା। ସେ ନିଜକୁ ମହାପ୍ରଭୁ ଶ୍ରୀ ଜଗନ୍ନାଥଙ୍କର ପରମ ସେବକ ଆଉ ଗଜପତି ଉପାଧିଥି ଭୂଷିତ କରିଥିଲେ। କପିଳେନ୍ଦ୍ର ଦେବ 1435ନୁ 1465 ମସିହା ତକ୍ ଶାସନ କରିଥିଲେ। ମହାରାଜଙ୍କ ରାଜ୍ୟାଭିଷେକ ଦିବସ ଅବସରେ ଆଏଜ୍ ରାଏଜେ ଗଜପତି ଗୌରବ ଦିବସ ପାଲନ କରାଯାଉଛେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଇ ଅବସରେ ଶୁଭେଚ୍ଛା ଜନେଇକରି କହିଛନ୍, ଗଜପତି କପିଳେନ୍ଦ୍ର ଦେବ ଓଡ଼ିଆ ସ୍ୱାଭିମାନ, ବୀରତା ଆର୍ ଶୌର୍ଯ୍ୟର ପ୍ରତୀକ ଆନ୍। ଓଡ଼ିଆ ଭାଷା, ସାହିତ୍ୟ ଆଉ ସଂସ୍କୃତିର ସୁରକ୍ଷା ଆର୍ ସାଂସ୍କୃତିକ ନବଜାଗରଣ ଲାଗି ତାଙ୍କର ବହୁତ ଅବଦାନ ରହିଛେ ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ରାଏଜେ ସାର୍ ମିଲବାର୍ ଆଉ କଳାବଜାରୀକେ ରୁକବାର୍ ଲାଗି ସମବାୟ ବିଭାଗ ତରଫୁ ସାର୍‌ର આગର ମହଜୁଦ ଯୋଜନାକେ ସରକାର ମଞ୍ଜୁର କରିଛନ୍। ଯୋଜନାଥି 5 ବଛରେ 42 କୋଟି ଟଙ୍କା ତକ୍ ରିହାତି ଦିଆଯିବା। ଚଲତି ଆର୍ଥିକ ବଛର ଲାଗି 5 କୋଟି ଟଙ୍କା ଆବଣ୍ଟନ କରାଯାଇଛେ। ପାଖାପାଖି 2700 ପ୍ରାଥମିକ କୃଷି ସମବାୟ ସମିତିକେ ଏଥି ସାମିଲ କରାଯିବା। ସମବାୟ ବିଭାଗର କମିଶନର ଆଉ ସଚିବଙ୍କର ଅଧ୍ୟକ୍ଷତାଥି ହେଇଥିବାର ସ୍ଥାୟୀ ଆର୍ଥିକ କମିଟିର ସୁପାରିଶ ଆଧାରଥି ଇ ନିଷ୍ପତ୍ତି ନିଆଯାଇଛେ। ଇଥି କେସ୍ କ୍ରେଡିଟ୍ ଋଣ ଉପରେ 100% ସୁଧ ସରକାର ଛାଡ଼ କରବେ, ଯେନ୍ଥିର୍ ଲାଗି ସମବାୟ ସମିତିମାନଙ୍କର ସାର୍‌ର ଆଗତୁରା ମହଜୁଦ ପ୍ରକ୍ରିୟା ପୂରାପୂରି ସୁଧମୁକ୍ତ ହେଇପାରବା। ଡିଜିଟାଲ ପେମେଣ୍ଟକେ ପ୍ରୋତ୍ସାହନ ଦେବାର ଆଉର୍ ସାର୍ ବିକ୍ରି ସମୟାଥି ସ୍ୱଚ୍ଛତା ବଜାୟ ରଖବାର୍ ଲାଗି ସରକାରଙ୍କର ତରଫୁ କ୍ୟୁଆର୍ କୋଡ୍ ଜରିଏ କାରବାର କରବାର୍‌କେ ନିର୍ଦ୍ଦେଶ ଦିଆଯାଇଛେ। କେନ୍ଦ୍ର ସ୍ୱାସ୍ଥ୍ୟ ଆଉ ପରିବାର କଲ୍ୟାଣ ମନ୍ତ୍ରୀ ଜଗତ ପ୍ରକାଶ ନଡ୍ଡା ଆଏଜ୍ ନୂଆଦିଲ୍ଲୀନ ସ୍ୱାସ୍ଥ୍ୟ କ୍ଷେତ୍ର ଲାଗି ବହୁତଟେ ଡିଜିଟାଲ ପଦକ୍ଷେପର ଶୁଭାରମ୍ଭ କରିଛନ୍। ଇଥି ଆରୋଗ୍ୟ ସେତୁ 2 ନମ୍ବର ଖେପ୍, ଆୟୁଷ୍ମାନ ସାରଥୀ ଚାଟବଟ୍, ଆୟୁଷ୍ମାନ ଆପ୍, ଇ-ସୁଶ୍ରୁତ କ୍ଲିନିକ୍, ନ୍ୟାସନାଲ ହେଲ୍ଥ କ୍ଲେମ୍ସ ଏକ୍ସଚେଞ୍ଜ ଆଉ ସ୍ୱାସ୍ଥ୍ୟ ମାନଦଣ୍ଡ ସାମିଲ ରହିଛେ। ଇ ସବୁ ପଦକ୍ଷେପ ଦେଶର ସ୍ୱାସ୍ଥ୍ୟର ଲାଗି ଡିଜିଟାଲ ସାର୍ବଜନୀନ ଭିତ୍ତିଭୂମିକେ ବରକସ କରବା, ମନ୍ତ୍ରୀ ଶ୍ରୀ ନଡ୍ଡା କହିଛନ୍। କେନ୍ଦ୍ର ମାଧ୍ୟମିକ ଶିକ୍ଷା ବୋର୍ଡ ସିବିଏସ୍ଇ ଆଏଜ୍ ତ୍ରିଭାଷା ନୀତି ବାବଦେ ନିର୍ଦ୍ଦେଶାବଳୀ ଜାରି କରିଛେ। ଇହାଦେ 10 ଶ୍ରେଣୀଥି ପଢୁଥିବାର ଛାତ୍ରଛାତ୍ରୀମାନଙ୍କର ଉପରେ ନୂଆ ଭାଷା ନୀତି ଲାଗୁ ନାଇଁ ହୁଏ ବୋଲି ବୋର୍ଡ ସ୍ପଷ୍ଟ କରିଛେ। ସେନ୍ତା ଇହାଦେ 7, 8 ଆଉ 9 ଶ୍ରେଣୀଥି ପଢୁଥିବାର ଛାତ୍ରଛାତ୍ରୀମାନେ 10 ଶ୍ରେଣୀଥି ପହଞ୍ଚିଲେ ଭିଲ୍ ତିନ୍ ନମ୍ବର ଭାଷାଥି ବୋର୍ଡ ପରୀକ୍ଷା ଦେବାର ଦରକାର ନାଇଁନ। ସିବିଏସ୍ଇ ଆହୁରି କହିଛେ ଯେ 7, 8 ଆଉ 9 ଶ୍ରେଣୀଥି ଆଘନୁ ଦୁଇଟା ବିଦେଶୀ ଭାଷା ବାଛୁଥିବାର ଛାତ୍ରଛାତ୍ରୀମାନେ ସେହି ଭାଷା ଜାରି ରଖିପାରବେ। ହେଲେ ସେମାନଙ୍କୁ ଗୁଟେ ଅତିରିକ୍ତ ଦେଶୀୟ ଭାଷା ପଢ଼ବାର୍କେ ପଡ଼ବା। ଗ୍ରେଡ୍ ଅନୁସାରେ ଜରୁରୀ ପାଠପଢ଼ା ସାମଗ୍ରୀ ଧାରି ସମିଆ ଭିତରେ ଯୁଗେଇ ଦିଆଯିବା ବୋଲି ବୋର୍ଡ ତରଫୁ କୁହାଯାଇଛେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ରାଜ୍ୟର ବିଦ୍ୟାଲୟମାନକୁ ସଂଶୋଧିତ ବହି ଦିଆଯିବା ବୋଲି ବିଦ୍ୟାଲୟ ଆଉ ଗଣଶିକ୍ଷା ମନ୍ତ୍ରୀ ନିତ୍ୟାନନ୍ଦ ଗଣ୍ଡ କହିଛନ୍। 1ନୁ 8 ଶ୍ରେଣୀ ତକ୍ ପଢ଼ା ବହିଥି ହେଇଥିବାର ଭୁଲର ତଦନ୍ତ କରାଯାଇକରି ଅବହେଳା କରିଥିବାର ଅଧିକାରୀମାନଙ୍କର ଉପରେ କାର୍ଯ୍ୟାନୁଷ୍ଠାନ ନିଆଯାଇଛେ। ବିଦ୍ୟାଲୟନ ସଂଶୋଧିତ ବହି ବାଣ୍ଟବାର କାମ ଜିଲ୍ଲା ଶିକ୍ଷା ଅଧିକାରୀ କି ପ୍ରଧାନ ଶିକ୍ଷକଙ୍କର ଜରିଆଥି କରାଯିବା ବୋଲି ମନ୍ତ୍ରୀ ଶ୍ରୀ ଗଣ୍ଡ କହିଛନ୍। ମାନ୍ୟବର ମୁଖ୍ୟମନ୍ତ୍ରୀ 14 ଗୋଟି ସୁପାରିଶ କରିଛନ୍ତି ବିଭାଗକୁ ଯେ ଇଏ ବହି ଯୋଉ ଭୁଲ ହେଇଛି, ସେଥିରେ ଆମେ ବିଦ୍ୟାଳୟମାନଙ୍କୁ କରେକ୍ଟେଡ୍ କପି ଯିବ ଏବଂ ଆମର ଜିଲ୍ଲା ଶିକ୍ଷା ଅଧିକାରୀ ହଉ, ଶିକ୍ଷକମାନଙ୍କୁ ହଉ କି ଏ ବିଷୟରେ ଅବଗତ କରି ସେମାନେ ଯୋଉ ଆମ କରେକ୍ଟେଡ୍ କପି ଦିଆ ହେଇଥିବ, ସେଇ ଅନୁସାରେ ପିଲାମାନଙ୍କୁ ପାଠ ପଢ଼ାଇବାର ବ୍ୟବସ୍ଥା କରିବେ। ଜାତୀୟ ପରିସଂଖ୍ୟାନ ଦିବସ ଅବସରେ ସମ୍ବଲପୁର ଜିଲ୍ଲା ପ୍ରଶାସନ ତରଫୁ ଆଏଜ୍ ଜିଲ୍ଲା ପରିଷଦ ସମ୍ମିଳନୀ କକ୍ଷନ କାର୍ଯ୍ୟକ୍ରମ ହେଇଯାଇଛେ। ଇ ବଛରର ମୂଳ ଆଭିମୁଖ୍ୟ ପ୍ରଶାସନିକ ତଥ୍ୟର ଉନ୍ମୋଚନ ବାବଦେ ଆଲୋଚନା ଚକ୍ର ହେଇଯାଇଛେ। କାର୍ଯ୍ୟକ୍ରମଥି ଅତିରିକ୍ତ ଜିଲ୍ଲାପାଲ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଜନକଲ୍ୟାଣକାରୀ ଯୋଜନାର ସଫଲ ରୂପାୟନ ଲାଗି ତଥ୍ୟର ସଠିକ ବିଶ୍ଳେଷଣ ବାବଦେ ଜୋର ଦେଇଥିଲେ। ଇ ଅବସରେ ଗଙ୍ଗାଧର ମେହେର ବିଶ୍ୱବିଦ୍ୟାଲୟନ ହେଇଥିବାର ଜିଲ୍ଲାସ୍ତରୀୟ ପ୍ରବନ୍ଧ ଆଉ କୁଇଜ୍ ପ୍ରତିଯୋଗିତାର କୃତି ପ୍ରତିଯୋଗୀମାନଙ୍କୁ ପୁରସ୍କୃତ କରାଯାଇଥିଲା। ଓଡ଼ିଶା ମାଧ୍ୟମିକ ଶିକ୍ଷା ପରିଷଦ ତରଫୁ ଯୁକ୍ତ ଦୁଇ ରିଚେକିଂ ଲାଗି ଆବେଦନ ସମିଆକେ ଆଏବା 4 ତାରିଖ ତକ୍ ବଢ଼ାଯାଇଛେ। ଆଘନୁ ଇ ସମିଆ ଜୁନ୍ 30 ତାରିଖ ତକ୍ ଥିଲା। ଛାତ୍ରଛାତ୍ରୀମାନଙ୍କର ସୁବିଧାକେ ନଜରଥି ରଖିକରି ଇ ନିଷ୍ପତ୍ତି ନିଆଯାଇଛେ। ବୌଦ୍ଧ ଜିଲ୍ଲାନ ରାଜ୍ୟ ସରକାରଙ୍କର ବିକାଶର ଧାରା ଓଡ଼ିଶା ସାରା 2026 କାର୍ଯ୍ୟକ୍ରମର 3 ନମ୍ବର ଆଉ ଉଦ୍‌ଯାପନୀ ସମାରୋହ ଆୟୋଜିତ ହେଇଯାଇଛେ। ଜିଲ୍ଲାପାଳ ବିଭୂତି ଭୂଷଣ ନାୟକ କାର୍ଯ୍ୟକ୍ରମଥି ଯୋଗ ଦେଇକରି କେନ୍ଦ୍ର ଆଉ ରାଜ୍ୟ ସରକାରଙ୍କର ଭିନ୍ ଭିନ୍ ଜନକଲ୍ୟାଣକାରୀ ଯୋଜନା ବାବଦେ ସୂଚନା ଦେଇଥିଲେ। ଅନୁସୂଚିତ ଜାତି, ଜନଜାତିଙ୍କର ବିକାଶ ଲାଗି ସରକାରଙ୍କର ଭିନ୍ ଭିନ୍ ପଦକ୍ଷେପ ଆଉ ସରକାରୀ ଯୋଜନାମାନଙ୍କର ସଠିକ୍ କାର୍ଯ୍ୟାନ୍ୱୟନ ବାବଦେ କାର୍ଯ୍ୟକ୍ରମଥି ଆଲୋଚନା ହେଇଥିଲା। ନୂଆପଡ଼ା ଜିଲ୍ଲାର ଭିନ୍ ଭିନ୍ ଗାଁ ଆଉ ପଡ଼ାନ ଆଏଜ୍ ପଲ୍ସ ପୋଲିଓ କାର୍ଯ୍ୟକ୍ରମ ହେଇଯାଇଛେ। ଦିନ ସାରା ପଲ୍ସ ପୋଲିଓ କେନ୍ଦ୍ର ଥାପନା କରାଯାଇକରି ଛୁଆମାନକୁ ପୋଲିଓ ବୁନ୍ଦା ଦିଆଯାଇଥିବାର ବେଲେ ବାଦ୍ ପଡ଼ିଥିବାର ଛୁଆକୁ ଘର ଘର ଯାଇକରି ଆଶା ଆଉ ଅଙ୍ଗନବାଡ଼ି କର୍ମୀମାନେ ପୋଲିଓ ବୁନ୍ଦା ଖୁଏଇଛନ୍। ପଶ୍ଚିମ ଓଡ଼ିଶାର ଭିନ୍ ଭିନ୍ ଜିଲ୍ଲାନ ଜିଲ୍ଲାପାଲ ଆଉ ଆରକ୍ଷୀ ଅଧୀକ୍ଷକଙ୍କର ଯୁଗ୍ମ ଜନଶୁଣାଣି ଶିବିର ଆଜି ହେଇଯାଇଛେ। ସମ୍ବଲପୁର ଜିଲ୍ଲା ନାକଟିଦେଉଲ ବ୍ଲକ କାର୍ଯ୍ୟାଲୟନ ହେଇଥିବାର ଶୁଣାଣି ଶିବିରଥି 69ଟା ଅଭିଯୋଗ ଆସିଥିଲା। ଦେବଗଡ଼ ଜିଲ୍ଲା ବାରକୋଟ ବ୍ଲକ ସରୁଆଳି ଗ୍ରାମ ପଞ୍ଚାୟତ ସମ୍ମିଳନୀ କକ୍ଷନ ହେଇଥିବାର ଶିବିରଥି 75ଟା ଅଭିଯୋଗ ଆସିଥିଲା। ବରଗଡ଼ ଜିଲ୍ଲାର ଗାଇସିଲେଟ ଗ୍ରାମ ପଞ୍ଚାୟତ ସମିତି କାର୍ଯ୍ୟାଲୟନ ହେଇଥିବାର ଶିବିରଥି 110ଟା ଅଭିଯୋଗ ଆସିଥିଲା। ଶିବିରମାନକେ ଜିଲ୍ଲାପାଲ ଆର୍ ଆରକ୍ଷୀ ଅଧୀକ୍ଷକମାନେ ଅଭିଯୋଗମାନକୁ ଗ୍ରହଣ କରିକରି ତୁର୍ତି ସମାଧାନ କରବାର୍‌କେ ବିଭାଗୀୟ ଅଧିକାରୀମାନକୁ ନିର୍ଦ୍ଦେଶ ଦେଇଛନ୍। ରାଏଜେ ଦକ୍ଷିଣ ପଶ୍ଚିମ ମୌସୁମୀ ସକ୍ରିୟ ରହିଛେ। ମୌସୁମୀର ପ୍ରଭାବଥି ରାଜ୍ୟର ଭିନ୍ ଭିନ୍ ଜାଗାନ ବର୍ଷା ହେଇଯାଇଛେ। ଆଏବା 3 ତାରିଖ ତକ୍ ଦକ୍ଷିଣ ଓଡ଼ିଶାର ଜିଲ୍ଲାମାନକେ ଅଏତକା ବର୍ଷା ହେବା ବୋଲି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ଅନୁମାନ କରିଛେ। ସୂଚନା ଅନୁସାରେ କଳାହାଣ୍ଡି, କନ୍ଧମାଳ, ନବରଙ୍ଗପୁର, ରାୟଗଡ଼ା, କୋରାପୁଟ, ମାଲକାନଗିରି ଆଉ ଗଜପତି ଜିଲ୍ଲାର କେତେଟା ଜାଗାନ ଆଏଜ୍ ମଧ୍ୟମନୁ ଜବର ବର୍ଷାର ସମ୍ଭାବନା ରହିଛେ। ଉତ୍ତର ପଶ୍ଚିମ ବଙ୍ଗୋପସାଗର ଆର୍ ଇତାର ଆଖରପାଖର ଓଡ଼ିଶା ସମୁଦ୍ର ଖଣିନ ଲଘୁଚାପ କ୍ଷେତ୍ର ସୃଷ୍ଟି ହେବାର ସମ୍ଭାବନା ଥିବାର୍ନୁ ଆଏବା ବୁଧବାରନୁ ରାଏଜେ ବର୍ଷାର ପରିମାଣ ବଢ଼ବା ବୋଲି ପାଣିପାଗ କେନ୍ଦ୍ର ତରଫୁ କୁହାଯାଇଛେ। ଶେଷେ ମୁଖ୍ୟ ଖବର ଫେର୍ ଘାଏ। ଆଏଜ୍ ହେଉଛେ ପବିତ୍ର ଦେବସ୍ନାନ ପୂର୍ଣ୍ଣିମା। ରତ୍ନବେଦୀ ଛାଡ଼ିକରି ସ୍ନାନବେଦୀନ ହାତୀ ବେଶଥି ଦର୍ଶନ ଦେଉଛନ୍ ଚତୁର୍ଦ୍ଧାମୂର୍ତ୍ତି। ସାର୍‌ର କଳାବଜାରୀକେ ରୋକବାର ଆଉ ଜୁଗାବାର ଲାଗି 42 କୋଟି ଟଙ୍କାର ସୁଧ ଛାଡ଼କେ ସରକାରଙ୍କର ମଞ୍ଜୁରୀ। ବିଦ୍ୟାଲୟମାନକେ ସଂଶୋଧିତ ବହି ଦିଆଯିବାର ବାବଦେ ବିଦ୍ୟାଲୟ ଆଉ ଗଣଶିକ୍ଷା ମନ୍ତ୍ରୀଙ୍କର ସୂଚନା। ଆଉ ମୌସୁମୀର ପ୍ରଭାବଥି ରାଜ୍ୟର ଭିନ୍ ଭିନ୍ ଜାଗାନ ହେଇଛେ ବର୍ଷା। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।